ଆଜ୍ଞା, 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 ଅଛନ୍ କେଁ? କିଏ? ଆଜ୍ଞା, ଜୁହାର। ଇବା, ଖଏସାନ, କେନ୍ ଆଡ଼େ ଆଇଲୁ ତୁଇ? ଆଜ୍ଞା, ଟିକେ ମାଲିକ୍ ନିକେ ଆଇଲି। ଇହାଦେ ମାଲିକ୍ ପାଖେ ସମୟ ନାଇଁ ନ। ଆଜ୍ଞା, ଇହାଦେ ରେଷ୍ଟ ନେଇସନ୍, ଯା, ପଛେ ଆଇବୁ, ଯା। ଟିକେ ନ ଭେଟ୍ ପଡ଼ମି ଆଜ୍ଞା, ଆଜ୍ଞା, ଟିକେ ନ ଭେଟ୍ ପଡ଼ମି। କହେଲି ପରବ, ଯା, ପଛେ ଆଇବୁ, ଯା, ଇହାଦେ ଭେଟ୍ ପଡ଼ି ନାଇଁ ପାରୁ, ଯା। ଟିକେ ଭେଟ୍ ପଡ଼ମି ଆଜ୍ଞା। ଆଜ୍ଞା ରେଷ୍ଟ ନେଇଛନ୍ ରେ ବାବୁ, ଯା। ଟିକେ, ଟିକେ ନ ଆଜ୍ଞା, ପଦେ ଅଧେ ନ କଥା ହେମି। କେନ୍ତା ନାଇଁ ବୁଝୁ, କହେଲି ପରବ ଆଜ୍ଞା ରେଷ୍ଟ ନେଇଛନ୍, ଇହାଦେ ଭେଟ୍ ପଡ଼ି ନାଇଁ ପାରୁ, ଯା ତ, ଯା ତ, ଯା। କହିଦିଅ ତ ଟିକେ ଆଜ୍ଞା। କାଁ ହେଲା ରେ ନଟ? କିଏ? ନାଇଁ ଆଜ୍ଞା, ସେ ଘଏସାନ ଆସିଛେ ଇଟା, ଭେଟ୍ ପଡ଼ମି ବୋଲି କରି। ଆସିଦେ, କାଁ ହେଲା ଅଟକଉଛୁ? ଆଜ୍ଞା, ଆଜ୍ଞା। ଆ, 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 ଆ। ଡାକୁଛନ୍ ଆଜ୍ଞା। ହଁ, ଇସ୍ପାନ ବାବା, ସୁଖୀ ରହ, ସୁଖୀ ରହ। ହଏ ନଟ, ଇ ଘଏସାନ ଆଏବା ଯେ ମୁଇଁ ନାଇଁ ବଲବି କାଏଁ ବୋ? ସେ ପରେ ଆମର ଅନ୍ନଦାତା ବୋ। ଏ ଘଏସାନ, ଆଜ୍ଞା। ବସ୍, ବସ୍, ଆ, ବସ୍, ବସ୍, ବସ୍। ବସ୍, ବସ୍, ବସ୍। ଆଚ୍ଛା କହ, କାଁ ବୋଲୁଥିଲୁ କେଁ? କହବାର୍ କେ ଜିଭ୍ ନାଇଁ ଲେହେଟିବାର୍ ମାଲିକ୍। ଆରେ କହ, ଇଥେ କାଏଁ ଡର? ମୁଇଁ କାଣା ମାଲିକ୍ ହେଲି ବୋଲି ମୁନୁଷ୍ ନାଇଁ ସେ କାଏଁ ବୋ? କହ, ମନ୍ ଖୁଲିକିରି କହ, ଯେନ୍ଟା କହବାର୍ ଅଛି, ପୁରା ଖୁଲା ଖୁଲିକିରି କହ। ଜାନିଛୁ ତ, ପେଠେ କଥା ରଖଲେ ମତେ ବନେ ନାଇଁ ଲାଗେ ବାବୁ। କଥା କାଣା କି ମାଲିକ୍? କହ ରେ, କାଁ ଥତଥମ ହଉଛୁ? ଫେର୍ କାଣା ଝଗଡ଼ା କେଁ? ହଁ ମାଲିକ୍, କହବାର୍ କେ ଅଡୁଆ ଲାଗୁଛେ, ହେଲେ ନାଇଁ କହେଲେ ବି ନାଇଁ ଚଳେ। କହ, ପଇସା ଦରକାର କେଁ? ମାଲିକ୍, ନୂଆଖି ଆଗନୁ ଆଇଲି, ହାତ ଲମାଲି କି ଖଡ଼ଖଡ଼ା ମୋର୍ ନୋଟ୍ ମାନେ ଗନି ନେଲେ, ଆର୍ ମୋର୍ ଛୁଆକେ ବଚେଇ ନେଲେ। ହେଲେ ଆଜ୍ କୁଟୁମ୍ ଲାଗି ନୁହେଁ ସେ ମାଲିକ୍, ମୋର୍ ଚାଷ୍ ଲାଗି ଏ। ଚାଷର୍ ଲାଗି? ହଁ ଆଜ୍ଞା, ହେଟା ସବୁ ହିସାବ୍ କର୍ମା ଆଜ୍ଞା। ମୁଇଁ ଯାହା ଯାହା ନେଇଛେଁ, ଖମାରୀ ଆଜ୍ଞା ସବୁ ଲେଖି ନେଇଛନ୍। ସବୁ ଟୁଟାମି ମାଲିକ୍, ଇ ଖେଡ଼କ ଭଲ୍ ହେଇକିରି ହେଇଯାଉ। ତୋତେ କେଭେ ନାଇଁ ବଲସି କାରେ ଘଏସାନ, ହେଲେ କାଁ କରବୁ? ହିସାବଟା ଜହ ଜୁହା ହେଇଗଲେ ଆର୍ ଲମ୍ବା ହେଇଗଲେ ଭଲ୍ ନାଇଁ ସେଟା ବାବୁ। ତୋତେ ବି କଡ଼ା ଆର୍ ମତେ ବି। ସବୁକେ ଗୁଟେ ପ୍ରକାରେ ଛିଡ଼େଇ ଦେଇଥିଲେ ବନେ ହେଇଥିତା କା? ହଁ ମାଲିକ୍, ସବୁ ଚୁକ୍ତା କରିନେମି। ହେଲେ ମାଲିକ୍, କଟା ତଲ୍ ବାହାଲେ ବେମାର୍ ଲାଗିଗଲାନ। ବେମାର୍ ଲାଗିଗଲାନ? ବୋଇଲେ ଆର୍ କାଣା କେ ଦେଖଲୁ? ଯା, ଉଷ କଥା କହ। ହେଥିର୍ ଲାଗି ତ ମହାପ୍ରଭୁ ନିକେ ଆଇଲି। ଇ ଭୂତ ଦଶରା ମାସେ ଅନାଟନ୍ ଥି ଘରେ ପଇସେ ବଦଲେ ବି ନାଇଁନ। ପଇସା ଗୁଡ଼ାକୁ ଦେଲେ ଉଷ ଆନତି ମାଲିକ୍, ନାଇଁ ତ ସବୁ ଚାଷ୍ ଖପି ଯିବାନ। ଠିକ୍ କହୁଛୁ ଯେ, ଦେଖୁଛୁ ତ ଗା, ଇ ସମୟା ଥି ମୋର୍ ହାତେ ବି ନାଇଁନ। ଯେ ଇ ଉଷ କଷା ବୋଲି ତୁଆକେ ତୁଆ ପଇସା ତ ନଉଛୁନ ଗା ତୁଇ। ହେଲେ ଫିରାବାର ନାଁ ଗନ୍ଧି ନାଇଁ ନା, ଖାଲି ଦଉଥିଲା, ନଉଥୁତା, ନଉଥୁତା। ସବୁ ସରୁଛେ ମାଲିକ୍, ଇ ଥରକେ ମତେ ସାହାଯ୍ୟ କର, ନାଇଁ ତ ମୋର୍ କୁଟୁମ୍ ଉହୁଲି ଯିବେ, ମୁଇଁ ଫାସି ଯିମି। ହଁ ଯେ, କେନ୍ ଉପାୟ ମାଗା? ମାଲିକ୍, ଏସୁ ତ ଇନ୍ସୁରାନ୍ସ ପେଇଛ, ଧୁଆ ମର୍ଜି ସବୁକେ ତ ପାଉଛ, ହେଲେ ମୁଇଁ ତ କେବେ ଭାଗଟେ ନାଇଁ ମାଗବା। କାଣା କହିଲୁ? ଭାଗଟେ? କାଏଁଥିର୍ ଭାଗ? ମାଲିକ୍, ତମେ ତ ଚାଷୀ ନେତା, ଭାଗର୍ ଚାଷୀର୍ ଭାଗଟେ ରହୁ ବୋଲିକରି ତମେ ତ ଲଢୁଛ। ମୁଇଁ ତମର୍ 10 ଏକର୍ ଜମି କର୍ କରିଛେଁ, ସେଥି ଯେତେ ବସ୍ତା ମାଗୁଛ, ହେତ୍କି ତ ଦଉଛେଁ। ହେଲେ ମାଲିକ୍, ଅହିଲେ ତ ନେଉଛେଁ ମାଲିକ୍, ହେଲେ ତମେ ଦେଖ, ବସିକରି ଇଆଡ଼ୁ କେଡ଼େ, ସିଆଡ଼ୁ ବି ଖେଡ଼େ। ଏ, ତୁଇ ତ ବଡ଼େ ବଡ଼େ କଥା କହୁଛୁ ବୋ। ଆରେ ତୁଇ ତ ଗୁଟେ ଭୂମିହୀନ ବାବୁ। ତୋତେ ମାଲିକ ଦୟା କରି କରି ଜମି 10 ଏକର ଦେଲେ ଯେ, ଦେଖ ତ ତୁଇ ତାକର ମୁହେଁ ଫେର୍ ଥୁକୁଛୁ। ଇନ୍ସୁରାନ୍ସକେ ଆଁଖ ପକଉଛେ। ଏ, ତୋର କେତେ ଜମି ଅଛେ ଯେ ଇନ୍ସୁରାନ୍ସ ପାଏବୁ ରେ? ଇଟା ଭଏସାନ ନାଇଁ କହବାର୍ ନଟ, ଇଟା କାହାର ଶିଖାଲା ପଦ୍ ଘୁଷି କରି କହୁଛେ। ଶିଖିତ ହେଇଗଲା ନା ଭଏସାନ ଗା। ନାଇଁ ମାଲିକ, ଇ ମହାମାରୀ ସମିଆଥି ଘରର୍ ଅଭାବ ଅନାଟନ ଲାଗି ହାତ୍ ପତାଲି। ଇ ଜମି ବାବଦେ ଫି ବଛର ପଏସା ଗୁଡ଼ାଦୁ ପାଉଛ ବୋଲିକରି କହିଦେଲି ମାଲିକ। ଉଷ କଷା ଟିକେ ନାଇଁ ଦେଲେ ପସେ ବି ନାଇଁ ପାଏ ମାଲିକ। ମୋର୍ କୁଟୁମ୍ ଭୁକେ ମରିଯିବେ ମାଲିକ। ଠିକ୍ ଅଛେ ରେ ଭଏସାନ, ତୁଇ ଠିକ୍ ହିସାବ କରିଛୁ। ବଏଲେ ଆମର୍ ହିସାବଟା ଆମେ ଛିଡ଼େଇ ଦେମା। ମାଲିକ, ମୁଇଁ ହେନ୍ତା ନାଇଁ କହବା ମାଲିକ, ମତେ ମାଫ କରିଦିଅ ମାଲିକ। ନଟ। ଆଜ୍ଞା। ଆର୍ ଖାତା ଟିକେ ଲେହେଟା ତ, ହିସାବଟା ଟିକେ ତାର କରିଦେ। ଆଜ୍ଞା। ମାଲିକ, ମୋର୍ ଭୁଲ ହେଇଗଲା ମାଲିକ, ମତେ ମାଫ କରିଦିଅ ମାଲିକ, ମତେ ମାଫ କରିଦିଅ। ମାଲିକ, ପରିହାର ଏକଡ଼େକେ 5 ବସ୍ତା ହିସାବେ ନି, 50 ବସ୍ତା ଦେବାର ଥିଲା। 40 ବସ୍ତା ଦେଲା, ଆଉ ବାକି ରହେଲା। ଉଷ କଷା ସାର୍ ବାବଦେ 50,000 ନେଇଥିଲା ଧାନ୍ ଦେମି ବୋଲିକିରି, ହେଥିର୍ ବି 12 ବସ୍ତା ରହିଯାଇଛେ। ଆର୍ ପରୁର୍ ବି ହେ ହିସାବେ 8 ବସ୍ତା ଧାନ୍ ରହେଲା, ଆର୍ 20,000 ଟଙ୍କା ବି ରହିଗଲା। ଆଉ ତାର୍ ଉତାରୁ ହାତ୍ ଉଧାରି 2 ବରଷକେ 80,500 ଟଙ୍କା ବି ନେଇଛେ। ସବୁକେ ଟୋଟାଲ ମାରିଦେଲେ ମୂଲ୍ ସୁଦ୍ କନ୍ତର କରି ଯେତ୍କି ହଉଛେ ଯେ, ସବୁ ଦେଲେ ବି ମାଲିକ, ଥୁଡ଼େ ଆଗେ ବଢ଼ିଯିବା ବାଗି ଲାଗୁଛେ। ନାଇଁ, ନାଇଁ ମାଲିକ, ଇଟା ଅନେକ ହିସାବ କରିଛନ୍ କୁମ୍ଭାରୀ ଆଜ୍ଞା। ମାଲିକ, ତମେ ନିଜେ କହିଥିଲ, ମର୍ଦି ହେଇଛେ ଗା, ବାକିଟା ନାଇଁ ଦେବୁ ବୋଲିକରି। ହେଲେ ଫେର୍ ହିସାବ ଜୁଡ଼ି ଦେଇଛ ମାଲିକ, ମୁଇଁ କେନ ପାଇମି? ହଇରେ ଘଏସାନ, ନାଇଁ ଦେବୁ ବୋଇଲି ଯେ, ହେ ବର୍ଷେ ସିନା ନାଇଁ ଦେବୁ, ଯେନ୍ ବର୍ଷ ହେବା, ହେ ବର୍ଷ ତ ଦେବାକେ ପଡ଼ବା ନା। ମାଲିକ, ହେ ସବୁ ହିସାବ କଲେ ମୁଇଁ ତ ଯଉ ଘାଟୁଆକେ ମୁଠେ ନାଇଁ ପାଏନ। ଆର୍ କିଏ କମେଇ କରି ଥାପି ମାରି ଦେଇଥିବା ଯେ, ତୁଇ ଆସିକରି ପୁରା ହିଟେଇ ହିଟେଇ କରି ଖାଏବୁ ନାଇଁ କି? ଇଥର ଯାହା ହେବା, ଆମେ ସବୁ ଯାଇକରି କାଟି ଆନମୁ। ତାରପରେ ଆର ବର୍ଷୁ ନୂଆ ହିସାବ ହେବା। ଏତ୍କି ନିଠୁର ନାଇଁ ହୋ ମାଲିକ। ମୋର୍ କୁଟୁମ୍ ମୋର୍ ହେଇଯିବେ ମାଲିକ। ମୁଇଁ ମରିଯିମି ମାଲିକ, ମୁଇଁ ମରିଯିମି। ଏବେ ବଡ଼େ ବଡ଼େ କଥା କହୁଛୁ ବୋ ତୁଇ? ହେଁ, ଏତ୍କି ଦୟା ମାୟା କଲି ବୋଲି ଏତ୍କି ବରଷ ତୋର୍ କୁଟୁମ୍ ସୁଖେ ରହିଲେ। ନାଇଁ ତ? ଦେଖ ତ, ମତେ ନିଠୁର କହୁଛେ। ଠିକ୍ କହୁଛେ ନା? ଇଥର ଖେତର ପାସ୍କେ ନାଇଁ ଯିବୁ ତୁଇ। ମାଲିକ, ମୋର୍ ଭୁଲ୍ ହେଇଗଲା ମାଲିକ। ମତେ ରକ୍ଷା କର ମାଲିକ। ମତେ ରକ୍ଷା କର ମାଲିକ, ମତେ ରକ୍ଷା କର। ବାବୁ, ତୋର୍ ଇ ଲହ ଦୁଇଟି ମାତି ତଲି ଯିବାର ଲୋକ୍ ନୁହେଁ ସେ ମୁଇଁ। ଯାହା କଲି କଲି, ଇନୁ ଇଆଡ଼େ ନାଇଁ ହୁଏ। ହିସାବ ଛିଡ଼ା, ତାରପରେ ଦେଖମା। ନାଇଁ ମାଲିକ, ଏନ୍ତା ନାଇଁ କର ମାଲିକ। ମୁଇଁ ମରିଯିମି ମାଲିକ। ଏ ନଟ। ଆଜ୍ଞା। ଖାତା ଥି ଗାର୍ ଘିଚି ଦେ। ଆଜ୍ଞା। ହିସାବ ଛିଡ଼ଲା। ଆଜ୍ଞା, ଆଜ୍ଞା। ଇଟା ନାଟକ ଆମର ଦେଖବାର୍ ନାଇଁ ଲୋକ। ଆଜ୍ଞା। ଇଟାକେ ଜଲଦି ଫଟାକେ ବାହାର କର। ଆଜ୍ଞା, ଆଜ୍ଞା। ଏନ୍ତା ଗଗା ଚିଲ୍ଲା କଲେ ମୋର୍ BP high ହେଇଯାଏ। ମାଲିକ, ମୁଁ ମରିଯିମି ମାଲିକ। ବାହାର କରିଦେ। ମୁଁ ମରିଯିମି ମାଲିକ। ମୁଁ ମରିଯିମି। ମାଲିକ! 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 ତୁଇ ଚାଲ, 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 ଫଟାକେ ଚାଲ। ଏ ମାଲିକ! ତୋର୍ ତ ହିସାବ ଛିଡ଼ଲା। ମାଲିକ! ଆଜ୍ଞା, ତୋର୍ ଦିହ ଭଲ୍ ନାଇଁ ନ। ମାଲିକ! ଫଟାକେ ଚାଲ। ମାଲିକ! ଫଟାକେ। ମାଲିକ! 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 ହିସାବ କରସି ମାଲିକ, ହିସାବ କରସି ସାକାର, ହିସାବ କରସି ମହାଜନ, ହିସାବ କରସି ସରକାର। ହେଲେ ଚାଷୀର ହିସାବ କିଏ କରବା ହୋ? ହେଲେ ଚାଷୀର ହିସାବ କିଏ କରବା, କିଏ ଦେବା ଅଧିକାର? ସଭେ କହସନ୍, ତୁଇ ଆର୍ ଗୁଟେ ମା ବୋଲିକରି। ମା ସିନା ଜନମ୍ ଦେସି, ହେଲେ ତୁଇ ତ ପୁଷୁଛୁ, ପାଲୁଛୁ ଗୋ। ଏ ମା, ତୁଇ ସବୁ ବଛର ସାହା ହେସୁ ବୋଲିକରି କୁଟୁମର ମୁହେଁ ଅରନ୍ ଟିକେ ଦେଇ ପାରସି। ହେଲେ ତୁଇ ଏସୁ ମତେ ଠକି ଦେଲୁ ଗୋ ମା, ତୁଇ ଏସୁ ମତେ ଠକି ଦେଲୁ। ବେଲସୁ ବାଞ୍ଝେନ୍ କରିନେଲେ ସହି ହେସି ମା, ହେଲେ ଇ ଯୁବା ବୟସେ ଛୁଆକେ ଠକି ନେଲେ ସହି ହେବା କେ କହ ତ? ଇ ଖେତ୍ ଖଲା, ଇ ଧାନ୍, ଇଟା ମୋର୍ ଛୁଆ ପୁତା ଅନ୍ ମା। ସକଲି ବଟଲି ଏଡ଼େଟେ କଲି, ହେଲେ ଇ ଅସମୟା ଥି ଉଷ ଟିକେ ଦେବାର୍ ଲାଗି ମୋର୍ ହାତେ କଉଡ଼ିଟେ ନାଇଁନ, କଉଡ଼ିଟେ ନାଇଁନ। ମୁଇଁ ଦେଖୁଥିମି ଆଉ ମୋର୍ ଇ ସୁନାର୍ ଖେତ୍ ଖାର୍ ହେଇଯାଉଛେ। କେନ୍ତା କରି ସହି ପାରମି କହ ତ ମା, କେନ୍ତା କରି ସହି ପାରମି? ସାକାର ବି ହିସାବ ଛିଡ଼େଇ ନେଲା ଆର୍ ଶୁନେଇ ନେଲା, ଇ ଖେତେ ପାହା ନାଇଁ ପକାବୁ ବୋଲିକରି। ମା, ତୁଇ ଧରତୀ ମା ଉପରେ ସୀତା ଦେବୀର ଦୁଃଖ ନାଇଁ ସହି ପାରି କରି ତୁଇ ପରେ ଦୁଇ ଫାଲ୍ ହେଇଯାଇଥିଲୁ। ମୁଇଁ ବି ତୋର୍ ଗୁଟେ ପୁଅ ଏ, ମୋର୍ ଏତ୍କି ଦୁଃଖ ଦେଖଲା ପରେ ବି ତୁଇ କେନ୍ତା କରି ସହି ପାରୁଛୁ? କହ ମା, କହ, ଜବାବ ଦେ ମା, ଜବାବ ଦେ। ମା, ମୁଇଁ ଅଥା ହେଇଗଲିନ ମା, ଆଉ ସହି ନାଇଁ ପାରେ ମା, ଆଉ ସହି ନାଇଁ ପାରେ। ମୁଇଁ ଅଥା ହେଇଗଲିନ ମା, ଆଉ ସହି ନାଇଁ ପାରେ ମା, ଆଉ ସହି ନାଇଁ ପାରେ ମା, ଆଉ ସହି ନାଇଁ ପାରେ। ମା, ତୋର୍ କୁଲେ ମତେ ଟିକେ ଠାନ୍ଟେ ଦେ ମା। ମୁଇଁ ଶାନ୍ତିନ ଶୋଇ ପଡ଼ମି ମା। ମୁଇଁ ଶାନ୍ତିନ ଶୋଇ ପଡ଼ମି। ହଁ, ମୁଇଁ ଶାନ୍ତିନ ଶୋଇ ପଡ଼ମି। ହେଲେ ଚାଷୀର ହିସାବ କିଏ କରବା ହୋ? ହେଲେ ଚାଷୀର ହିସାବ କିଏ କରବା, କିଏ ଦେବା ଅଧିକାର? ଚାଷୀ ଧରସି ଦରା ମହରା, ତାର କୁଟୁମ ଛାରଖାର। ଚାଷୀର ହିସାବ କିଏ କରବା, କିଏ ଦେବା ଅଧିକାର ହୋ, କିଏ ଦେବା ଅଧିକାର? କକା, ଘୋଷାନ କକା। କକା। ଇବା, କକା ତ ଶୁନବାର୍ ନି। ଘୋଷାନ କକା। କକା, କକା ମହରା ଖେଲିଛେ। ଇବା, ଇବା, ଇବା। କାଁ ହେଲା କେଦାର? ସେ ଘଇସାନ ମହରା ଖେଇଦେଲା ବୋ। ହେଁ? ସେ ଘଇସାନ ମହରା ଖେଇଦେଲା ବୋ। ଆଜ୍ଞା, ଆଜ୍ଞା, ଆଜ୍ଞା। କାଁ ହେଲା ବୋ? ସବୁ ସରିଗଲା ଆଜ୍ଞା। କାଁ ହେଲା? ସବୁ ସରିଗଲା। କାଁ ହେଲା କହନ ବୋ? ଘଇସାନ ମହରା ଖେଇଦେଲା। ହେଁ? ମହରା ଖେଇଦେଲା? ଯାହା ହେବାର କଥା ତ ହେଲାନ ଗା, ଇହାଦେ ଆର୍ ଚିନ୍ତା କରିକି କାଏଁ ଲାଭ? ୟା, ତୋର ଛୁଆ ପୁତାକେ ଦେଖ, ଯେତେବେଲେ ଯାହା ଘଟବାର ଥିସି, ମହାପୁରୁ ବି ନାଇଁ ଅଟକେଇ ପାରନ୍, କିହେ କିଛି କରି ନାଇଁ ପାରନ୍। ଖାଲି ମୁଇଁ ଏତ୍କି କରିପାରମି ଯେ ଆମର୍ ନେତାକେ କହିକିରି ତୋର ଯେ ନୁକସାନଟା ହେଲା, ତାର୍ କ୍ଷତିପୂରଣ ବାବଦରେ ହିସାବର ବ୍ୟବସ୍ଥାଟା କରିଦେଇ ପାରମି। ଚାଲ ହୋ। ବାହ ମାଲିକ ବାହ, ପ୍ରକୃତରେ ତମେ ଜଣେ ମହାନ ଚାଷୀ ନେତା। ଚାଷୀର ହକ୍ ଲାଗି ଲଢ଼ି ତାର କ୍ଷତିପୂରଣ ଦେଇ ପାରବ। ବାହ, ସେଲ୍ୟୁଟ। ହେଲେ ଭାଗ ଚାଷୀର ହିସାବକେ ତମେ କେଭେ ଖାତା ନାଇଁ ଉଲଟ। କାଏଁ ଯେ କି ତମର ବାଗିର ମାଲିକ ମାନେ ଦୁଇ ମୁଡ଼ିଆ ଜକ୍ ଅନ୍ ଜକ୍ ସବୁ ଆଡ଼ୁ ଶୁଷବେ। ଆଉ ଶେଷେ ଚାଷୀ ଏନ୍ତା ଆତ୍ମହତ୍ୟା କରବା, ଆଉ ତମେ ମାନେ ମାଲେମାଲ ହେଇ କହେବ, "ଜୟ କିଷାନ, ଜୟ କିଷାନ, ଜୟ କିଷାନ।" ନିଜର ଘରେ ଅଢ଼ିଆ ନାଇନ, ସବକେ ଅରନ ଦେସି। ପରକେ ଖୁଆସି ତତଲା ଫୁଟଲା, ନିଜେ ଖାଉଥିସି ବାସି। ଦୁଃଖ ଦାରଦର ଜୀବନ ଯାକର, ହୋ ଦୁଃଖ ଦାରଦର ଜୀବନ ଯାକର, ନାଇଁ ପାରେ କେଭେ ହସି ହୋ। ସାରା ଦୁନିଆର ଜନମ ଦୁଃଖୀ ନା ତାର ଏ ଚାଷୀ, ନା ତାର ଏ।